ଦେଖ, ଇଟା ମୁଇଁ ଗୁଟେ ଫେର୍ ବ୍ଲାଉଜଟେ ବନେଇ ସାରଲିନ, ସମ୍ବଲପୁରୀ ବ୍ଲାଉଜ। ଆଉ ଏଥି ଟିକେ ଟିକେ ଫିନିସିଂ ବି ଦେଇ ଲାଗ୍ସି, କେନେ ସୂତା ବାହାରି ଯାଇଛେ, କେନେ କାଣା ହେଇଛେ, ଟିକେ ଟିକେ ଥିସି ଏନ୍ତା ସୂତା। ହେଲେ ଏନ୍ତା କାଟିଦେଲେ ଭଲ୍ ଦିସ୍ସି ନାହେଲେ। ତ ଇଟା ଏନ୍ତା ଅଛେ ବ୍ଲାଉଜଟା। କେହି କେହି ଏତ୍କି ଏତ୍କି ବି କରସନ୍। ଆଉ ଇ ଯେନ୍ ମାଛ ଧଡ଼ି ଅଛେ, ଇଟାକେ ଡିଜାଇନ୍ ଥି ବି ବସେଇ ଦେଲେ ହେସି। ତ ଇଟା ମତେ ହେନ୍ତା ନି କହି, ମତେ ପୁରା ପୁରି ପ୍ଲେନ୍ କପଡ଼ା ଯେନ୍ତା ଅଛେ ହେନ୍ତାନ ବନାବ ବୋଲିକିନା କହିଥିଲେ। ଆଉ ହାତ ଥି ଏନ୍ତା ଡିଜାଇନ୍ ବନେଇ ଦେଇଛେଁ। ଡିଜାଇନ୍ ବୋଇଲେ କାଣା କି ଇଟା ଇଥି ନି ଥେଇ, ଦୁସର୍ ନୁ ଆନିକରି ଇଥି ମଡ଼େଇ ଦେଇଛେଁ। ତ କେନ୍ତା ଲାଗୁଛେ ମତେ କହେବ। ଆଉ ଯେନ୍ ମାନେ ବି ମନେ ସିଲାବା ଲାଗି ଚାହୁଁଛ, ମତେ କମେଣ୍ଟ କରବ। ତ ଦେଖ, ଇଟା ଏନ୍ତା ବନେଇଛେଁ, ପାଇପିନ୍ ବି ଲଗେଇଛେଁ, ପାଇପିନ୍ ଟା ବି ସୁନ୍ଦର ଦିଶୁଛେ ଦେଖୁନ୍। ସବୁଥି ଆଜକାଲ୍ ସବୁଥି ତ ପାଇପିନ୍ ହିଁ ପାଇପିନ୍ ଲାଗୁଛେ। ଆଉ ସଭେ ତ ପିନ୍ଧୁଛନ୍। ତ ଇଟା ହେଲା 38 ସାଇଜ୍ ର ବ୍ଲାଉଜ୍।